ହେରିଟେଜ ସାଇଟ୍ ମାନେ ଏଟା ଦେଖୁନ୍। ପୁରା ଟ୍ରେଡିଶନାଲ। ଶାଢ଼ୀ ଉପରେ ଦେଖୁନ୍ ବୁନା ହେଇଛେ, କେନ୍ତା ଦିଶୁଛେ। ସୁନ୍ଦର ଲାଗବା, ଯେ ବି ପିନ୍ଧବେ। ପୁରା ପାଟ ଶାଢ଼ୀ ବାଗି ଦିଶୁଛେ। ଏଟା ତ 10,000 ଉପରେ ଯେନ୍ କାମ ହେଇଛେ, ଯେନ୍ତା ଦିଶୁଛେ। ନାଇଁ, 10,000 ଉପରେ ନାଇଁ, 6500 ମାତ୍ର। ମାତ୍ର 6500ରେ ଇ ଲେଭେଲର ଶାଢ଼ୀ ମିଲୁଛେ। ହଁ। ଦେଖୁନ୍ କେତେ ବଢ଼ିଆ ବ୍ଲାଉଜ ପିସ୍ ୱାର୍କ, ବ୍ଲାଉଜ ପିସ୍ ବି ଆଉଛେ। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଇଣ୍ଡିଆ ଗେଟ୍ ଆଉ ତା ସାଙ୍ଗେ ସାଙ୍ଗେ ତାଜମହଲ। ରାମା ଗ୍ରୀନ୍ ଆଉ ବ୍ଲୁର କମ୍ବିନେସନରେ ଅଛେ, ଏଟା ଦେଖୁନ୍ ଆଞ୍ଚଲ। ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। 2900 ଟଙ୍କା ଆସବା। 3500? 2900। 2900 ଟଙ୍କା ଦେଖୁନ୍। ହଁ। 3500କେ ନେଲେ ବି ଚଲବା। ଦେଖୁନ୍, ଯେନ୍ ଶାଢ଼ୀଟା ହେଇଯାଇଛେ। 2900 ଟଙ୍କା। 2900 ଟଙ୍କା। କୋଟାରେ। ଏଟା ଗୋଟେ ଦେଖୁନ୍, କେତେ ସଫା ଦିଶୁଛେ ଟେରାକୋଟା କାମର। ପୁରା ଫାଇନ୍। ଆଉ ସେ ଗୋଲ୍ଡେନ, ପୁରା ସେ ସୁନା ସୁତାରେ ବୁନା ହେଇଛେ ବାଗି ଦିଶୁଛେ। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ୟେଲୋ କଲର ଦିଶୁଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀ। ବ୍ଲାଉଜ ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍ ଆସବା ଦେଖୁନ୍। 3900 ଟଙ୍କା। ମାତ୍ର? ମାତ୍ର। 3900 ଟଙ୍କାରେ ଦେଖୁନ୍, ଏନ୍ତା ଶାଢ଼ୀ ବି ମିଲସି ତାଙ୍କର ଦୁକାନେ। ସେଥିଲାଗି ତ ବହୁତ ଦୁରିଆ ଦୁରିଆନୁ ଆସୁଛନ୍ କଷ୍ଟମର ତାଙ୍କର ଦୁକାନକେ, ଯେତ୍କି ଷ୍ଟକ୍ ଆନଲେ ବି ପୁରବାର ନାଇଁ। ତାର ଅରେଞ୍ଜ କଲରରେ ଦେଖିଥିଲେ। ଏଇଟା ଦେଖୁନ୍, ଇହାନି ଟ୍ରେଣ୍ଡିଂରେ ଚାଲି ଦେଖୁନ୍, ଇ ସପ୍ଟା ଡିଜାଇନଟା ଆଞ୍ଚଲରେ ପୁରା ଅଛେ, ଆଉ ପୁରା ଦେଖୁନ୍। ଆଞ୍ଚଲରେ ଅଛେ with blouse piece. Blouse ପିସ୍ରେ ବି ଡିଜାଇନ ଅଛେ ଦେଖୁନ୍, ଇହାନି ଯେନ୍ ଟ୍ରେଣ୍ଡିଂରେ ଚାଲି ଦେଖୁନ୍, ଏଠି ଯେନ୍ ବ୍ଲାଉଜ ପିସ୍ରେ ବି ଦେଖୁନ୍, ଇ ସପ୍ଟାଟା ଏତ୍କି ଇହାନି ଟ୍ରେଣ୍ଡିଂ। ସବୁଆଡ଼େ ପାଇବେ। ଏଇଟା ଭିଡିଓ ଛାଡ଼ଲେ କି ପହଲା ବୁକିଂ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ବହୁତ ପସନ୍ଦ କରୁଥିବା ଶିବାନୀ ମେହେର ନାନୀର ଦୁକାନକେ ଫେର୍ ଥରେ ପହଞ୍ଚିଲିନ। ବିହାଘରିଆ ସ୍ପେଶାଲ ତ ଜାନୁଛନ୍, କେତନି କେତେ ଇହାନି ସମସ୍ତେ ଶାଢ଼ୀ ପରଚେଜ କରୁଛନ୍, ସମ୍ବଲପୁରୀ ଶାଢ଼ୀ ମାନେ। ଆଉ ହେନ୍ତା ହିସାବରେ ଆପଣମାନେ ଯେନ୍ଟା ପସନ୍ଦ କଲା ବତିଆ ଫେର୍ କଲେକ୍ସନ ମାନେ ଆସିଛି ତାଙ୍କର ଦୁକାନକେ। ଆଉ ଆଜିକା ଫେର୍ ଥରେ ପହଞ୍ଚିଗଲିନ ଦେଖାବାର ଲାଗି। ତ ଆଜିକା କେନ୍ତା ଭେରାଇଟି ମିଲୁଛି, କେତେ ପ୍ରାଇସ୍ ମିଲୁଛି, ସେଟା ଆଗକେ ଦେଖବା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ଆଉ ଇନଫରମେଟିଭ ଭ୍ଲଗ ଦେବା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଶିବାନୀ ମେହେର ନାନୀର ଦୁକାନରୁ, ସମ୍ବଲପୁରରୁ। ଷ୍ଟାର୍ଟ କରବାର ଆଗରୁ ଦେଖୁନ୍, ତାଙ୍କର ସେଟଅପ୍ କିଛି ଏନ୍ତା ପ୍ରକାରରେ ଅଛେ। ଦେଖୁନ୍, ଏଟା ଆପଣମାନେ ଦେଖବାର୍ ପାଇବେ କେତେ ସାରା ଦେଖୁନ୍ କଲେକ୍ସନ ଅଛେ, ପୁରା ନୂଆ ନୂଆ ଲେଟେଷ୍ଟ କଲେକ୍ସନ ସବୁ ଆସିଯାଇଛେ। ଆର୍ ଦେଖୁନ୍, ସବୁ ବଢ଼ିଆ ଲକର ମାନେ ସବୁ ବ୍ୟବସ୍ଥା କରାହେଇଛେ, ଆପଣମାନେ ଏଟା ଆସିକି ସବୁ ଦେଖିପାରବେ। ଇଆଡ଼େ ଦେଖୁନ୍, କଲେକ୍ସନ ମାନେ ଅଛେ। ଦେଖୁନ୍, ସବୁ ଡ୍ରେସ୍ ନେଇକରି, ପେଚୱାର୍କ ନେଇକରି ସବୁ ପ୍ରକାର କଲେକ୍ସନ। ଆପଣମାନେ ଏବେ ଆସିଲେ ଏନ୍ତା ବସିକି ସବୁ ଆରାମସେ ବସିକି ସବୁ ଦେଖିପାରବେ। ତାଙ୍କର୍ ଯାଇକରି ପଚାରମା। ଦେଖୁନ୍, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଆଡ୍ରେସ ଫେର୍ କହିଦଉନ୍। ମୋର୍ ନାଁ ଶିବାନୀ ମେହେର, ଆଉ ଦୁକାନର ନାଁ ଆମର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆଉ ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମଣ୍ଡାର ବୋଲି ଭାବୁଛନ୍। ସମସ୍ତେ ପ୍ରାୟ ଭାବୁଛନ୍, 70%। ଆମର ଚ୍ୟାନେଲର ନାଁ ହେଲା ରେମଣ୍ଡା ଭିଲେଜ, ଲେକିନ୍ ତାଙ୍କର ଆଡ୍ରେସଟା ହେଲା ପ୍ରପର ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ସମଲେଶ୍ୱରୀ ମନ୍ଦିର ନୁ ଜଷ୍ଟ 1 କିଲୋମିଟର, ଆଉ ସମ୍ବଲପୁର ରେଲୱେ ଷ୍ଟେସନ ନୁ ମାତ୍ର 1ରୁ 1.5 କିଲୋମିଟର ହେବା। 1.5 କିଲୋମିଟର। ଆପଣମାନେ ଆସବେ ବେଲେ ବହୁତ ସୁବିଧା ଅଛି, କନେକ୍ଟିଭିଟି ବହୁତ ବଜାର ଯିଏ ଆସବେ ବେଲେ 200 ମିଟର ହେବା। ହଁ, ଆଉ ଯେନ୍ ମାନେ ବି ଆସୁଛନ୍, କଲ୍ କରିକି ଆସବେ, ତାଙ୍କୁ ଯଦି ରାସ୍ତା ଜାନି ନାଇଁ ପାରଲେ ରାସ୍ତା ବି ବତାବେ। ଆଉ ଆପଣଙ୍କର ଦୁକାନକେ ଆସଲେ ଆଜି କେନ୍ କେନ୍ ଭେରାଇଟି ଦେଖି ପାରମା? ଆଜିକା ତ ଦେଖାମା ଖାସ୍ ଇକତର, ନୂଆ ଆସିଛେ ଏଇଟା ଫ୍ରେଶ। ଇକତରୁ ଦେଖାମା। ବହୁତ ଦିନ ହେଲା ଡିମାଣ୍ଡିଂ ଥିଲା ଇକତର, ଦେଖେଇ ନାଇଁ ପାରତେ। ଇକତର ବଟ୍ 500ରୁ ଅଛେ ତ ସମସ୍ତେ ଜାଣିଛନ୍ ବ୍ୟବହାର ଦେବା ଲାଗି। 500ରୁ 2000 ଭିତରେ ନାଇଁ ଦେଖ, ଇକତରୁ ଦେଖାମା। ଆଜି ଇକତରୁ ଷ୍ଟାର୍ଟ କରମା। ଇକତରୁ। ତ ଯାਓ, ଇକତରୁ ଷ୍ଟାର୍ଟ କରମା। ପୁରା ଫ୍ରେଶ। ଆପଣ ଦେଖୁଛନ୍ ଶିବାନୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଗରମି ଷ୍ଟାର୍ଟ ହେଇଗଲାନ। କଟନ ଇକତ ଦେଖାମା। ବିହାଘର ସିଜନ ଯେହେତୁ ଷ୍ଟାର୍ଟ ହେଇଗଲାନ, ଦେଖୁନ୍ ବିହାଘରିଆ ଲାଗି ଆପଣମାନେ ନେଇ ପାରବେ। ଦେଖ, ଇକତ କଟନ। ଇକତ କଟନ ଏଟା ଦେଖୁନ୍, ଇକତ ପାଟ ବି ଆସି, ସେଟା ବି ଦେଖୁନ୍। ସିଲ୍କ କେନ୍ତା ଦିଶୁଛି ଏଟା ବି। ଦେଖୁନ୍, କଟନ ଶାଢ଼ୀ ଲେକିନ୍ ସିଲ୍କ ସାଇନିଂ ଆଉଛେ। କେତେ ବଢ଼ିଆ। 1600 ଆସବା। ମାତ୍ର 1600 ଟଙ୍କା ଦେଖୁନ୍। 1600 ଆସବା। ଇକତର କଟନ ଶାଢ଼ୀ। 50 ଟଙ୍କା ଶିପିଂ ଆସବା। ଦେଖୁନ୍। ମଷ୍ଟାର୍ଡ ୟେଲୋରେ। ମଷ୍ଟାର୍ଡ ୟେଲୋରେ ଦେଖୁନ୍, ଏଟା ବି ଇକତ। ଏଟା ଗୋଟେ ଦେଖୁନ୍, ପର୍ପଲ ଉପରେ ଅଛେ। ଏଟା ଗୋଟେ ବି ଲାଇଟ୍ କଲର ଉପରେ, ଖରା ମାସେ ଆରାମସେ ଡେଲି ୟୁଜ କରବେ, ବହୁତ ବଢ଼ିଆ ଲାଗବା ଏ ଶାଢ଼ୀଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ବି ଇକତର ଦେଖୁନ୍, କେତେ ବଢ଼ିଆ କଲରଫୁଲ କମ୍ବିନେସନ। ଗ୍ଲେଜ ଆସୁଛେ, ଏଟା ବି ବଢ଼ିଆ। ଅଫିସିଆଲ କଲରରେ ଅଛେ ଦେଖୁନ୍। ଅଫିସିଆଲ ପ୍ୟାଟର୍ନ, ଅଫିସ ଲାଗି ବି ୟୁଜ କରି ପାରବେ। ଏଟାର ଦାମ ବି 1600। 1600, ସବୁ ଯେତେ ଦେଖାମି ସବୁ 1600। 1600, କଟନର ଯାହା ଅଛେ। କଟନର। ସିଲ୍କର ଭେରାଇଟି ତ ନାଇଁ ଆସି। ନା ଆସି କାଇଁ ଏଥର? ନାଇଁ ତ ସିଲ୍କର ବି ଆସି ଦେଖୁନ୍। ପୁରା ସାଇନିଂ ଯେନ୍ତା ହଉଛେ, ସିଲ୍କ। କଟନ ହେ କି ସିଲ୍କ ହେ କହି ନା ପାରନ୍। ପୁରା ସିଲ୍କ ବି ପୁରା ଜଣା ଯାଉଛେ। ସାଇନିଂ ବି ହଉଛେ, ବହୁତ ବଢ଼ିଆ ଅଛି ସାଇନିଂ। ଆପଣମାନେ ଦେଖିପାରବେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ। ଦେଖ, ରାମା ଗ୍ରୀନ ଇକତ। ଇକତର ଶାଢ଼ୀ ଦେଖୁନ୍, କାହିଁ ଖୋଜବେ ବେଲେ ବି ନା ପାନ୍, ହେଲେ ତାଙ୍କର ଦୁକାନ ଆଭେଲେବଲ ଅଛେ, ବହୁତ ସାରା ଷ୍ଟକ୍ ଆଭେଲେବଲ ଅଛେ, ପୁରା ନୂଆ ନୂଆ ଷ୍ଟକ୍ ଆସିଯାଇଛେ। Butter green. Sambalpuri ଶାଢ଼ୀ ଦେଖବାର ଆଗରୁ ପହଲା ଇକତ ଦେଖି ଦେଖୁନ୍, କେତେ ବଢ଼ିଆ କଲରଫୁଲ। ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ, ତାଙ୍କୁ ଜାନବା ଲାଗି। କରବେ। ତାର ଫୁଲ ଫଟୋ ମାଗଲେ ବି ଆପଣଙ୍କୁ ଦିଆ ହେବା। ଫୁଲ ଫଟୋ ମାଗବେ, ଦେଇଦେମି ଇକତର। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆପଣମାନେ ଘିନବାର୍ ଲାଗି ପାଇବେ। ଇକତ ରେଡ୍ ଦେଖୁନ୍, ଅରେଞ୍ଜ କଲରରେ ବଢ଼ିଆ ଲାଗୁବା ଟିକେ। ଅରେଞ୍ଜ କଲର ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ। ଦୁକାନକେ ଆସୁନ୍, ଯେତ୍କି ଜଲଦି ହେବା ଆପଣମାନେ ଷ୍ଟକ୍ ମାନେ ସବୁ ପାଇପାରବେ। ପର୍ପଲରେ ଅଛେ, ପର୍ପଲ ପିଙ୍କ। ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଆଗକେ ଦେଖମା, କଟନ ଶାଢ଼ୀ ମାନେ। ବହୁତଟେ ଅଛେ, ଏତ୍କି ଦେଖାମା ହେଲା। ଏଟା ଗୋଟେ ଦେଖୁନ୍। ଏନ୍ତା ଷ୍ଟକ୍ କେତନି କେତେ ଅଛେ, ଯେନ୍ କଲର ବୋଲୁଛନ୍ ସବୁ କଲର ଆଭେଲେବଲ୍ ଅଛେ ଆପଣମାନଙ୍କୁ। ସେଟା ସବୁ ଭିଡ଼ିଓରେ ନାଇଁ ଦେଖାବା, ଆପଣ ଭିଜିଟ୍ କଲେ। ହ୍ୱାଇଟ୍‌ରେ ବି ଆଇବା ଦେଖୁନ୍, ପୂଜା କଲେ ବି ଚଲବା, ପୂଜା ଶାଢ଼ୀ କଲେ ବି ଚଲବା। ପୂଜା ଶାଢ଼ୀ ବି କରିପାରବେ। ଏଇଟା ଦେଖୁନ୍, ବ୍ଲାକ୍ ହିଁ ନାଇନ। ଏଇଟା ବି ଦେଖୁନ୍, ଗ୍ରୀନ୍ ଆଉ ହ୍ୱାଇଟ୍‌ରେ। ହ୍ୱାଇଟ୍‌ରେ ଆଉ ରାମା ଗ୍ରୀନ୍ କମ୍ବିନେସନ୍। ଏଇଟା ମାନେ ଅଛେ ବହୁତଟେ, ବଟ୍ ନାଇଁ ଦେଖୁ। ସବୁ ଦେଖାଲେ ତ ଲେଟ୍ ହେଇଯିବା। ଭିଡ଼ିଓ ବହୁତ ଲମ୍ବା ହେଇଯାଉଛି, ସେଥିର୍ ବୋଲି ଆମକୁ ସବୁ କଲେକ୍ସନ୍ ନାଇଁ ଦେଖାବା। ସମ୍ବଲପୁରୀ ଦେଖାବାର ଅଛି। ତାରପରେ ଦେଖମା ଆମେ ସମ୍ବଲପୁରୀ। ଏଇଟା ତ ହେଲା ଇକତର କଲେକ୍ସନ୍, ବହୁତ ବଢ଼ିଆ କଲେକ୍ସନ୍, ବହୁତ କମ୍ ପ୍ରାଇସ୍। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ। ତାରପରେ ଦେଖମା ସମ୍ବଲପୁରୀ। ସମ୍ବଲପୁରୀ। ତାରପରେ ଦେଖମା। ପୁରା ହେଭି ଶାଢ଼ୀ ଲେଖା ଲାଗୁଛେ ଏଇଟା। ଏଇଟା ହେଲା ଆଁଚଲ। 2500 ଟଙ୍କା ମାତ୍ର। ଆଉ ବଡି ଦେଖୁନ୍, ମାତ୍ର 2500 ଟଙ୍କା। ମୟୂର ଡିଜାଇନ। ମୟୂର ଡିଜାଇନ ଶାଢ଼ୀ। ତାରପରେ ଦେଖୁନ୍, ଏଇଟା ଗୁଟେ କେତେ ବଢ଼ିଆ ଡିଜାଇନ ଗୁଟେ। ଏଇଟା ବି ଗୁଟେ ଦେଖୁନ୍, ପେପର ଡିଜାଇନ ଲେଖା ଲାଗୁଛେ। ଏଇଟା ହେଲା ଆଁଚଲ। ଆଁଚଲ ଆସବା। ଆଉ ବଡିରେ ଦେଖୁନ୍। ବଡିରେ ଏନ୍ତା ଆସବା। ପୁରା ଏଇଟା ବି ନୂଆ ଡିଜାଇନ ଅଛେ, କଲରଫୁଲ। 2500 ଟଙ୍କା ଆସବା। ମାତ୍ର 2500 ଟଙ୍କା। ଦେଖୁନ୍, କଲରଫୁଲ ଅଛେ। ଆପଣମାନେ ଦେଖୁଛନ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଜିକା ଯେନ୍ଟା ଦେଖମା ସବୁ କମ୍ ଦାମିକିଆ ଶାଢ଼ୀ, ଆଉ ନେକ୍ସଟ ଭିଡ଼ିଓରେ ଯେନ୍ଟା ଆସବା ତାଙ୍କରନୁ ଟିକେ ଏକ୍ସକ୍ଲୁସିଭ ପ୍ରିମିୟମ ଶାଢ଼ୀ ମାନେ। ଆଉ ଆଜିକା ଦେଖୁନ୍ ବିହାଘରିଆ ସ୍ପେଶାଲ ସବୁ କଲେକ୍ସନ ଦେଖା ହଉଛେ। ଶସ୍ତାରୁ ବି ଶସ୍ତା ଦାମରେ ଦେଖୁନ୍ ଆପଣମାନେ ଘିନି ପାରବେ। କେତନି କେତେ ଶସ୍ତା। ଏଇଟା ଦେଖୁନ୍। ବଢ଼ିଆ ଲାଗୁଛେ ପୁରା। ଏକ ନମ୍ବର ଦିଶୁଛେ। ଏଇଟା ତ 4000 ଉପରେ ହେଇଥିବା ଦିଶୁଛେ। ମସ୍ତ ଲାଗବା ଶାଢ଼ୀଟା। ବଟରଫ୍ଲାଏରେ ଅଛି। ଆଁଚଲ ଦେଖୁନ୍, ବଡ଼ ଆଁଚଲ ପୁରା। ପୁରା ସ୍ୱସ୍ତିକର କାମ ହେଇଛେ ଆଁଚଲରେ ବି। ଆଉ ବଡିରେ ଦେଖୁନ୍। ଏକ ନମ୍ବର ଲାଗୁଛେ। 2800 ଟଙ୍କା। ମାତ୍ର? ମାତ୍ର 2800। 4000 ଉପରେ ହେବା ବୋଲିଥିଲି। ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ କେତେ ସଫା ଦିଶୁଛେ ଶାଢ଼ୀ। ଦେଖୁନ୍, ବଟରଫ୍ଲାଏ ଡିଜାଇନର ମେହେନ୍ଦି କଲର ଧଡ଼ି ଆଁଚଲ। ଏଇଟା ଗୋଟେ ମେହେନ୍ଦି କଲର ବଡିରେ ଦେଖୁନ୍। ମେହେନ୍ଦି କଲର, ସେ ଜଗଲି କଲର ଟାଇପର ନା, ହେନ୍ତା କଲର ଅଛି। ଜଗଲି କଲର ଏଇଟା। ଦେଖୁନ୍, ତାର ଆଁଚଲଟା ଏନ୍ତା। ଏଇଟା ତାର ଆଁଚଲ। ଆଉ ତାର ବଡିରେ ଦେଖୁନ୍। 3100 ଟଙ୍କା ମାତ୍ର। 3100 ଟଙ୍କା ଦେଖୁନ୍। ଏକ ନମ୍ବର ଶାଢ଼ୀ ମାନେ ଦେଖୁନ୍, ମାତ୍ର 3100 ଟଙ୍କା। ତାରପରେ ଦେଖୁନ୍, ଏଇଟା ଗୋଟେ ଅଫିସିଆଲ କଲର, ଗୋଟେ ଜବରଦସ୍ତ ଦିଶୁଛେ ଶାଢ଼ୀ। ପ୍ୟାଟର୍ନଟେ। କେତେ ସୁନ୍ଦର ଦିଶୁଛେ ଶାଢ଼ୀ ମାନେ ଦେଖୁନ୍। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ତାର ବଡିଟା ଦେଖୁନ୍। 3400 ଟଙ୍କା ମାତ୍ର। ଦେଖୁନ୍। 3300 ଟଙ୍କା। 3300 ଟଙ୍କା ଦେଖୁନ୍। ଶାଢ଼ୀର କ୍ୱାଲିଟି ଦେଖୁନ୍, ମାତ୍ର 3300 ଟଙ୍କାରେ। ଏଇଟା ଆପଣ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ଘିନି ପାରବେ। ଅଫଲାଇନ ମାଧ୍ୟମରେ ଜାନିଛନ୍ ଆପଣମାନେ, ତାଙ୍କ ଦୁକାନକେ ଆଇବାର ପଡ଼ବା, ଅନଲାଇନ ବି ମଗାବାର ଲାଗି। 3400 ଠିକ୍। 3400, 3400, 3300 କହିଦେଇଥିଲେ, 3400 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନ୍ ଆଉ ବ୍ଲୁ। ରାମା ଗ୍ରୀନ୍ ଆଉ ବ୍ଲୁର କମ୍ବିନେସନରେ ଅଛି। ଏଇଟା ହେଲା ଦେଖୁନ୍ ଆଁଚଲ। ଏଇଟା ଫୁଲ ବଡି। ଆଉ ଫୁଲ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। 2900 ଟଙ୍କା ଆସବା। 3500? 2900। 2900 ଟଙ୍କା ଦେଖୁନ୍। ହଁ। 3500କେ ନେଲେ ବି ଚଲବା। ଦେଖୁନ୍, ଯେନ୍ ଶାଢ଼ୀଟା ହେଇଯାଇଛେ। 2900 ଟଙ୍କା। 2900 ଟଙ୍କା। ଏଇଟା ଗୋଟେ ବି ଦେଖୁନ୍, ଡବଲ ଧଡ଼ି। ଡବଲ ବର୍ଡରରେ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ଆସବା ଏଥିରେ। ବ୍ଲାଉଜ ପିସ୍ ବି ଆସବା। ଏଇଟା ତ 4000 ଉପରେ ହେଇଥିବା। ହଁ। ଏଇଟା ହେଲା ତାର ଆଁଚଲ। ଆଉ ତାର 120, 120। 120, 120, ପୁରା ଫାଇନ୍ ସୂତା ଦେଖୁନ୍। 4500। ଏଇଟା 4500 ଦେଖୁନ୍, ଜଣା ପଡ଼ି ଯାଉଛେ, ଶାଢ଼ୀ ଦେଖିକି ଜଣା ଯାଉଛେ। ପୁରା ଏକ ନମ୍ବର 120 ଫାଇନ୍ ସୂତା, ଯେନ୍ଟା ଆପଣମାନେ ଖୋଜସନ୍ ଯେନ୍ତା ସୂତା, ହେନ୍ତା ସୂତାର ଡବଲ ବର୍ଡର। ଏଇଟା ଗୋଟେ ବି ଦେଖୁନ୍, ୟୁନିକ୍। ଏଇଟା ୟୁନିକ୍ ଅଛି ଶାଢ଼ୀ। କ୍ଲାରିଟି ଦେଖୁନ୍ ଶାଢ଼ୀର, ଏଇଟା ହେଲା ଆଁଚଲ। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଆସବା ଶାଢ଼ୀରେ ଦେଖୁନ୍। ଧଡ଼ି ବି ଦେଖୁନ୍, ବଢ଼ିଆ ଦିଶୁଛେ। 4400 ଟଙ୍କା। 4400? ଦେଖୁନ୍ କେତେ ଶସ୍ତା ଅଛି, 4400। ଦେଖୁନ୍, ବ୍ଲାଉଜ ପିସ୍ ଥାଇକରି କେତେ ସଫା ଧଡ଼ି। ଏଇଟା ଗୋଟେ ଦେଖୁନ୍, ଦେଖୁନ୍, ଥମ୍ବନେଲ୍ ଯେନ୍ଟା ଥିଲା। ଆଜିର ଥମ୍ବନେଲ୍ ଯେନ୍ ଶାଢ଼ୀରେ ଯେନ୍ ଆମର ୟୁଟ୍ୟୁବରେ ଯେନ୍ ଥମ୍ବନେଲ୍ ଅଛେ, ଇଟା ସେ ଶାଢ଼ୀର। କେତେ ମସ୍ତ ଲାଗବା ତାର। ଚଉଡ଼ା ଧଡ଼ି ଦେଖୁନ୍, ସିଲ୍କ ବର୍ଡରରେ ଅଛେ, ମାଛ ଧଡ଼ି। ଏଟା ହେଲା ଆଁଚଲ। ଏଟା ବ୍ଲାଉଜ ପିସ୍ ଏନ୍ତା ଆସବା, ଇ ପ୍ୟାଟର୍ନ। ଆର୍ ତାର ବଡିରେ ଦେଖୁନ୍। ପୁରା ନ୍ୟୁ କଲରରେ। ନ୍ୟୁ କଲର କମ୍ବିନେସନ ଗୁଟେ। 6000 ଟଙ୍କା। କେତେ? 6। 6000 ଟଙ୍କା ଦେଖୁନ୍, କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ପୁରା ବିହାଘରିଆ ସ୍ପେଶାଲ ଶାଢ଼ୀ, ପଚରୁ କେନୁ ଆନଲୁ ବୋଲି। Best collection. ଆର୍ ଏଟା ତ ଦିଶୁଛେ ଶାଢ଼ୀ, ୟେଲୋ କଲର। ଲକ୍ଷ୍ମୀ ପାଦ। ଲକ୍ଷ୍ମୀ ପାଦ। ଫାର୍ଷ୍ଟ ଟାଇମ୍ ଏଟା ଆସିଛେ ୟେଲୋ କଲର ଉପରେ ଦେଖୁନ୍। ୟେଲୋ କଲର। ପୁରା ପାଟ ବାଇ ଦିଶୁଛେ। ହ୍ୱାଇଟ୍ ଉପରେ ଦେଖିଥିଲେ, ତାର ଅରେଞ୍ଜ ଉପରେ ବି ଦେଖିଥିଲେ। ଆଁଚଲ ଦେଖୁନ୍, ସେ ପାଟ ବାଇ ଚମକୁଛେ, ଯେନ୍ ସାଇନିଂ ଲାଗୁଛେ ଟିକେ ଦେଖୁନ୍। ଗୋଲ୍ଡେନ ସାଇନ୍ ଆସୁଛେ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ବି ଆସବା। ଏଠି ବ୍ଲାଉଜ ପିସ୍ ବି ଆସିଯିବା। 4500 ଟଙ୍କା ଆସବା। କେତେ? 4500। 4500 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। Colour option. ତାର କଲର ଅପସନ୍ ଦେଖୁନ୍ ଏଟା। ଡିଜାଇନ ବି ଟିକେ ଅଲଗା ଅଛେ। ଯାହାକୁ ଯେନ୍ କଲର ଦରକାର, ଆପଣମାନେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ବୁକିଂ କରୁନ୍। ତିନିଟା ଅଛି। ତିନିଟା କଲର ଅପସନ୍ ଅଛି। ସେମ୍ ପ୍ରାଇସ୍ 4500। ସବୁଥିରେ ପ୍ରାଇସ୍ ସେମ୍ ଆସବା, 4500 ଲେଖା। ଆପଣମାନେ ବି ଆସୁନ୍, ଏନ୍ତା ଆପଣମାନେ ବସିକରି ଦେଖି ନେଇ ପାରବେ। କେତେ କେତେ ଷ୍ଟକ୍ ଆସିଯାଇଛି, ଯିଏ ଜଲଦି ଆସବା, ସେ ଏଇ ଷ୍ଟକ୍ ମାନେ ସବୁ ପାଇ ପାରବା। ଏଟା ବି ଅଫିସିଆଲ ପ୍ୟାଟର୍ନଟେ। ଏଟା ହେଲା ଆଞ୍ଚଲ। ଆପଣ ଯେତେବେଲେ ବି ଆଲେ, ତାଙ୍କର ଷ୍ଟକ୍ ତ ଭରି, ଯେନ୍ତା ଯେନ୍ତା ଶାଢ଼ୀ ଭାବିକରି ଆଇବେ, ସବୁ ମିଲି ଯାସି। 4400 ଟଙ୍କା। ଦେଖୁନ୍। ଏଟା ଗୋଟେ ଦେଖୁନ୍, ଟେରାକୋଟାରେ। ଏଟା ଗୋଟେ ଦେଖୁନ୍, କେତେ ସଫା ଦିଶୁଛେ ଟେରାକୋଟା କାମର। ପୁରା ଫାଇନ୍ କଲର। ଆଉ ସେ ଗୋଲ୍ଡେନ, ପୁରା ସେ ସୁନାର ସୂତାରେ ବୁନା ହେଇଛେ ବାଇ ଦିଶୁଛେ। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ୟେଲୋ କଲର ଦିଶୁଛେ, କେତେ ବଢିଆ ଦିଶୁଛେ ଶାଢ଼ୀ। ବ୍ଲାଉଜ ପିସ୍ ବି ଆସବା। ଏଥି ଫେର ବ୍ଲାଉଜ ପିସ୍ ଆସବା ଦେଖୁନ୍। 3900 ଟଙ୍କା। ମାତ୍ର? ମାତ୍ର। 3900 ଟଙ୍କାରେ ଦେଖୁନ୍, ଏନ୍ତା ଶାଢ଼ୀ ବି ମିଲସି ତାକର ଦୁକାନେ। ସେଥିଲାଗି ତ ବହୁତ ଦୁରିଆ ଦୁରିଆନୁ ଆସୁଛନ୍ କଷ୍ଟମର ତାକର ଦୁକାନକେ ବିହା ବରପନର ଶାଢ଼ୀ ଘିନବାର୍ ଲାଗି। ଏଟା ଦେଖୁନ୍, ପରଭା ଡିଜାଇନ। ପରଭା ଡିଜାଇନ ଦେଖୁନ୍, ଲେଟେଷ୍ଟ ପୁରା ଅପଡେଟେଡ କଲେକ୍ସନ। ଯେ ବି ନା ରହବା ଦେଖାଲେ ଭିଡିଓରେ। ଯେନ୍ସି ଭିଡିଓରେ ଦେଖାଲେ ବି ସେ ପହଲା ଆଗୋ ସରସି ଶାଢ଼ୀ। ଫାଷ୍ଟ ବୁକିଂ ଏଟା। ଫାଷ୍ଟ ବୁକିଂ ଯେନ୍ଟା ଶାଢ଼ୀ ଦେଖୁନ୍, ଇଟା ସେ ଶାଢ଼ୀ। ଏଟା ଆଞ୍ଚଲ ବି ଦେଖୁନ୍ ପୁରା ସାଇନିଂ ଆଉଛେ, ଗୋଲ୍ଡେନ ସାଇନିଂ, ଆଉ ବଡିଟା ବି ଦେଖୁନ୍ ପୁରା ଗୋଲ୍ଡେନ ସାଇନିଂ ଆଉଛେ। କଲରଟେ ଆସିଛେ ଏଟା। 4400 ଟଙ୍କା। 4400 ଟଙ୍କା ଦେଖୁନ୍ ପରଭା ଡିଜାଇନର। ଏଇଟା ବି ଗୋଟେ। ଏଟା ଦେଖୁନ୍ ରାମା ଗ୍ରୀନ କଲରର। ଏଇଟା ଗୋଟେ ଦେଖୁନ୍ ପରଭା ଡିଜାଇନ, କଲର ଅପସନ୍। ଏଟା ଯେନ୍ ଯେତ୍କି ଆମେ ପ୍ରାଇସ୍ କହୁଛେ, ଏଟା ଫିକ୍ସ ହେ ନା କି ଏତି କମ୍ ବେଶୀ ହେବା? ସେମ୍ ପ୍ରାଇସ୍ ଏଟା। Fix price. Fix price. ଯେତ୍କି କୁହା ହଉଛେ ସେଠି ଫିକ୍ସ ପ୍ରାଇସ୍‌ରେ, ଆପଣମାନେ ଏଟା ବାର୍ଗେନିଂ ନା ହୁଏ। 4000 ଉପରକେ ସିପିଂ ଫ୍ରି। Shipping free, 4000 ଉପରେ ଯାହା ନେବେ ଶାଢ଼ୀ ସିପିଂ ଆଉ ନାଇଁ ଲାଗି ସେଠି। ନୂଆ ଡିଜାଇନ ଗୁଟେ ଆଇଛେ ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ଏଟା ହେଲା ଆଞ୍ଚଲ। ନୂଆ କଲେକ୍ସନଟା ବଢିଆ ଲାଗୁଛେ। ଦେଖ, ଆଞ୍ଚଲରେ ସବୁ ଲକ୍ଷ୍ମୀ ପାଦର ଡିଜାଇନ ହେଇଛେ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏ ବି ବ୍ଲାଉଜ ପିସ୍ ଆସିଯିବା ଦେଖୁନ୍। 4000 ଟଙ୍କା ଆସବା। ମାତ୍ର 4000 ଟଙ୍କା ଦେଖୁନ୍, ପୁରା ବହୁତ କ୍ୱାଲିଟି ଦିଶୁଛେ ଶାଢ଼ୀଟା। ଏନ୍ସି ଶାଢ଼ୀ ବାଉନିବାର ଲାୟକ ନାଇଁ ନା। ଦେଖୁନ୍, ଯେନ୍ ଶାଢ଼ୀ ଦେଖବେ ହିଁ ପସନ୍ଦ ହିଁ ଲାଗବା। ହେତ୍କି ଜବରଦସ୍ତ ଶାଢ଼ୀ ମାନେ ଆସିଯାଇଛେ ବିହାଘର ସିଜନ ସ୍ପେଶାଲ। ତ ବଛା ବଛା ସମ୍ବଲପୁରୀ ଶାଢ଼ୀ। ଏଟା ଗୋଟେ ବି ଦେଖୁନ୍। ଆଉ ବହୁତ ଲୋକ ପଚରୁଥିଲେ ବନାରସୀ ଶାଢ଼ୀ, ବନାରସୀ କାଣା, ବେଙ୍ଗଲୋରୀ ଟିସୁ, ସେଟା ଆପଣ କୋରିୟରରେ ପଠାସନ୍ କି ତାର ମ୍ୟାମ୍? ହଁ, ହଁ। ଅନଲାଇନ ପଠା, ଅନଲାଇନ ହଉଛି। ଅନଲାଇନ ବି ପଠା ହଉଛି। ଦେଖୁନ୍, ଯେନ୍ ମାନଙ୍କୁ ଦରକାର। ଏଟା ବି 4400 ଆସବା। 4400। ୟାନି ଷ୍ଟକ୍ ଆଭେଲେବଲ୍ ଅଛି କି ନାଇଁ ସେଥିର୍? ଷ୍ଟକ୍ ଅଛି ବହୁତ, ଦେଖାମା କେତେ ଲାଷ୍ଟ ଆଡ଼େ ଦେଖାମା। ଲାଷ୍ଟ ଆଡ଼େ କିଛି ଦେଖେଇଦେମା। ଦେଖୁନ୍, ବେଙ୍ଗଲୋରୀ ଟିସୁ ତାଙ୍କନୁ ବହୁତ ଫେମସ୍ ଆଉ ତାଙ୍କନୁ ବହୁତ ସାରା ଷ୍ଟକ୍ ଆଭେଲେବଲ୍ ଅଛି, ଆପଣମାନେ ନେଇ ପାରବେ। ଏଟା ଗୋଟେ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍। ତାରପରେ ଆସଲା ଦେଖୁନ୍, ଏଟା ଜବରଦସ୍ତ କ୍ୱାଲିଟିର ଷ୍ଟାର ସପ୍ଟାର, ଯେନ୍ଟା ୟାନି ଭାଇରାଲ ଚାଲିଛେ, ଏତ୍କି ଷ୍ଟକ୍ ଆନଲେ ବି ପୁରବାର ନାଇଁ। ତାର ଅରେଞ୍ଜ କଲରରେ ଦେଖିଥିଲେ। ଏଟା ଦେଖୁନ୍, ୟାନି ଏନ୍ତା ଟ୍ରେଣ୍ଡିଂରେ ଚାଲି ଦେଖୁନ୍, ଇ ସପ୍ଟା ଡିଜାଇନଟା ଆଞ୍ଚଲରେ ବି ପୁରା ଅଛେ, ଆଉ ପୁରା ଦେଖୁନ୍। ଆଞ୍ଚଲରେ ଅଛେ ୱିଥ୍ ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ଡିଜାଇନ ଅଛେ ଦେଖୁନ୍, ୟାନି ଯେନ୍ଟା ଟ୍ରେଣ୍ଡିଂରେ ଚାଲି ଦେଖୁନ୍, ଏଠି ଯେନ୍ଟା ବ୍ଲାଉଜ ପିସ୍‌ରେ ବି ଦେଖୁନ୍, ରେ ବି ପାଇବେ। ଇ ସପ୍ଟାଟା ଏତ୍କି ୟାନି ଟ୍ରେଣ୍ଡିଂ। ସବୁଆଡ଼େ ପାଇବେ। ଏଟା ଭିଡିଓ ଛାଡ଼ଲା କି ପହଲା ବୁକିଂ। ଆଉ ବଡିରେ ଦେଖୁନ୍ କେତେ ବଢିଆ ଲାଗୁଛେ। 10,000 ଟଙ୍କା ଆସବା। 10,000 ଟଙ୍କା ଦେଖୁନ୍, ମୟୂର ଡିଜାଇନର ଶାଢ଼ୀ, ପୁରା ଫାଇନ୍ କ୍ୱାଲିଟିର ସୂତା, ଫାଇନ୍ ଡିଜାଇନର, ପୁରା ସ୍ମୁଥ ହିଁ ଲାଗୁଛେ ପୁରା। ଆପଣମାନେ ନିଜେ ଦେଖଲେ ହିଁ ଜାନି ପାରବେ ତାର କ୍ୱାଲିଟି କାଣା ରହୁଛେ। S design. S design ଅଛେ ଦେଖୁନ୍, ସପ୍ଟା ଡିଜାଇନ ଅଛେ, ମିଲନ ସପ୍ଟା ଡିଜାଇନ ଅଛେ। S design. ଜବରଦସ୍ତ ଦିଶୁଛେ। ଆଞ୍ଚଲ ଟିକେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ ଆଞ୍ଚଲ। ନୂଆ ଡିଜାଇନ କାମ ହେଇଛେ ଆଞ୍ଚଲରେ। ଆଉ ବଡିରେ ଦେଖୁନ୍, ଏସ୍ ଡିଜାଇନରେ ଅଛେ। ଆଉ ମିଲନ ସପ୍ଟାର ଦେଖୁନ୍, ଏଟା ଗୁଟେ କେତେ ବଢିଆ ସପ୍ଟାର କାମ କରାହେଇଛେ। 7800 ଟଙ୍କା। ମାତ୍ର 7800 ଟଙ୍କା। ଇହାନି ବିହାଘରିଆ ଲାଗି ଇନ୍ତା ଶାଢ଼ୀ ମାନେ ଦେଖୁନ୍, କମ୍ ଚଉଡ଼ାର ବହୁତ ପସନ୍ଦ କରସନ୍। ଏ ଦେଖୁନ୍, କମ୍ ଚଉଡ଼ା ଡିଜାଇନରେ ଦେଖୁନ୍, ମାଛ ଧଡ଼ିରେ ଅଛେ। ପ୍ଲେନ୍ ଧଡ଼ିରେ। ପ୍ଲେନ୍ ବଡିରେ, ତାର ମାନେ ବଡିଟା ଦେଖୁନ୍। ପୁରା ୟୁନିକ୍ କାମ ହେଇଛେ ଏଥିରେ ବି। ଆଉ ସାଇନିଂ ଟିକେ ଦେଖୁନ୍, କେତେ ବଢିଆ ସାଇନିଂ ଆଉଛେ। ଆଉ ବଡିଟା ଦେଖୁନ୍। ତା ସବୁ ବଡିଟା। 6200 ଟଙ୍କା। 6200 ଟଙ୍କା ଦେଖୁନ୍। ଆପଣମାନେ ଦେଖୁଛନ୍। ଏଟା ଗୋଟେ ସିଙ୍ଗଲ ବର୍ଡର ଅଛି, ଲାଗିଗଲାନି ତାଙ୍କର ଦୁକାନେ, ଦେଖୁନ୍। ଟ୍ରିପଲ ସପ୍ଟା। ସିଙ୍ଗଲ ଧଡ଼ି ଟ୍ରିପଲ ସପ୍ଟା ଅଛି। ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, ପୁରା ଗୋଟା ମୟୂର କାମ। ଗୋଟା ମୟୂର କାମ ହେଇଛେ ଆଞ୍ଚଲ। ଆଉ ବଡିରେ ଦେଖୁନ୍, ଟ୍ରିପଲ ସପ୍ଟା। 8800 ଟଙ୍କା। ମାତ୍ର 8800 ଟଙ୍କା ଦେଖୁନ୍, ଟ୍ରିପଲ ସପ୍ଟା ଦେଖୁନ୍। ପୁରା ଯେନ୍ ଶାଢ଼ୀଟା ବିହାଘରିଆ ସ୍ପେଶାଲ, ଏଇଟା ବି ଦେଖୁନ୍। ପୁରା ୟୁନିକ୍ ଲାଗବା ଏଇଟା। ୟୁନିକ୍ ଲାଗୁଛେ, ଡିଜାଇନ ପୁରା। କଲର ପୁରା ଜବରଦସ୍ତ ଅଛି ଏଇଟା ଦେଖୁନ୍। ଆଉ ଫିର ସପ୍ଟା ସପ୍ଟା ହେଇଛେ କାମ। କେତେ ସୁନ୍ଦର ଗଛର କାମ ହେଇଛେ, ତାର ମୟୂରର ବି କାମ କେତେ ଛୋଟ ଛୋଟ ହେଇକିରି ହେଇଛେ। ବଢିଆ ଲାଗବା। ପୁରା ଫିନିସିଂ ହେଇଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେତେ ବଢ଼ିଆ ହେଇଛେ। ସଜେଇକିରି ବସାଲା ଲେଖେ ଦିଶୁଛେ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। 7800 ଟଙ୍କା। ମାତ୍ର? ମାତ୍ର। କେତେ ବ୍ଲାଉଜ ପିସ୍ ଆସବା। ଫେର୍ ବ୍ଲାଉଜ ପିସ୍ ଆସବା। ଦେଖୁନ୍, କେ ସେ ବଡ଼ ଶାଢ଼ୀ ଲଗେଇ ଦେଇଛେ, ଲେକିନ୍ ପ୍ରାଇସ୍ ଦେଖୁନ୍ ମାତ୍ର 7700। ନାଇଁ, ସରି, ବ୍ଲାଉଜ ଏଥି ବ୍ଲାଉଜ ପିସ୍ ନା ଆସେ। ବଡ଼ ଶାଢ଼ୀ ହେ, ଲେକିନ୍ ଆମେ ପୁରା ଶସ୍ତାରେ ଦଉଛୁଁ। ତାଙ୍କର ଦୁକାନେ ଆପଣମାନେ ଏଇଟା ଏତ୍କି ଶସ୍ତାରେ ପାଇପାରବେ। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଆମକସି ଡିଜାଇନର, ଏଇଟା ଯାହା ହେଲେ ବି ତାଙ୍କର ଦୁକାନେ ପୁରେ ନାଇଁ। ଦେଖୁନ୍, ଆଉ ଏଇଟା ନୂଆ କଲରରେ ଆସିଯାଇଛେ ଫେର୍। ତିନ୍ ଧଡ଼ି ବାଲା। ଏଇଟା ସେ 10 ଇଞ୍ଚି ଧଡ଼ି ଯେନ୍ ନା କହୁଛନ୍, ଏଇଟା ଦେଖୁନ୍, ହେତିରେ ଆସିଯାଇଛେ। ଆର୍ ସାଇନିଂ ଦେଖୁନ୍, ସେ ପାଟ ବାଇ ଚମକୁଛେ। ଆର୍ ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ମାଛ ଧଡ଼ିରେ ଅଛେ, ପୁରା ଜବରଦସ୍ତ ଦିଶୁଛେ ଶାଢ଼ୀଟା। ଏଇଟା ବି ନୂଆ ଡିଜାଇନରେ ଅଛେ। 7200 ଟଙ୍କା। ମାତ୍ର। ୱିଥ୍ ବ୍ଲାଉଜ ପିସ୍ ଡିଜାଇନ। ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, 7200ରେ ଖାଲି ବିନା ବ୍ଲାଉଜ ପିସ୍ ୱାର୍କ ଥାଇକରି ବି ଏତ୍କି ତାର୍ ମାନେ ଡିଜାଇନରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ପାଇ ଯାଉଛେ। ତାରପରେ ଦେଖମା। Terracotta, round terracotta design. Terracotta design ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ, ମେହେନ୍ଦି କଲର ଧଡ଼ି ଆଞ୍ଚଲ, କେନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍। କଲର କଣ୍ଟ୍ରାଷ୍ଟ ବି ବହୁତ ସୁନ୍ଦର ଲାଗୁଛେ। ନମ୍ବର ଅଛେ ଦେଖୁନ୍। ମେହେନ୍ଦି କଲର ଆଉ ପର୍ପଲ କଲରରେ। ଏଇଟା ତାର ଆଞ୍ଚଲ ଟିକେ ଦେଖୁନ୍, ଜବରଦସ୍ତ ଅଛେ ଆଞ୍ଚଲ। ଆର୍ ବଡିଟା ଟିକେ ଦେଖୁନ୍, ଏକ ନମ୍ବର ଅଛେ, ପୁରା ସଫା କାମ। 7000 ଟଙ୍କା ଆସବା। 7000 ଟଙ୍କା ଦେଖୁନ୍, ଏଡ଼କି ବଡ଼ ଶାଢ଼ୀ, ଫେର୍ ବ୍ଲାଉଜ ପିସ୍ ଆସବା। ବଢ଼ିଆ ଲାଗବା ପୁରା। ପୁରା ନୂଆ ଡିଜାଇନ ଆଇଛେ। କାମ ହେଇଛେ ମଝି ଯାକ। ଟେରାକୋଟାର ଦେଖୁନ୍, ପୁରା ଛୋଟ ଛୋଟ କାମ, ପୁରା ଛୋଟ ପ୍ରିଣ୍ଟ ଉପରେ ଏକଦମ ବଢ଼ିଆ ଦିଶୁଛେ। ଏଥିରେ ଆଉ ବି ଗୋଟେ କଲର ଅଛି, ଦେଖମା। ଏଟାର ଆଉ ଗୋଟେ କଲର ଅପସନ ବି ଆଭେଲେବଲ ଅଛି। ଡିଜାଇନ ବି ଟିକେ ଅଲଗା ଆସବା, ଏଟା ଡବଲ ଧଡ଼ିରେ ଆସବା। ଏଟା ଦେଖୁନ୍, ଆଉର ଭରି ଭରି କାମ ଅଛି, ଏଟା ଡବଲ ଧଡ଼ିରେ ଅଛି। ଡବଲ ଧଡ଼ିରେ ଅଛି ଏଟା। ଏଟା ବାପ୍ତା ପାଟର ବି ତାର ଡିଜାଇନ ଆଭେଲେବଲ ଅଛି। ଦେଖେଇଥିଲା ଲାଷ୍ଟ ଟାଇମ, ଏଟା ରେଡ୍ କଲର। ଆଞ୍ଚଲ ବି ଦେଖୁନ୍, ପୁରା ଛୋଟ ଛୋଟ କାମର ପୁରା ଭରି ଭରି କାମ ହେଇକରି ଅଛି। ଆର୍ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍ କେତେ ଡିଟେଲିଂ କାମ ଅଛି, କେନ୍ସି ଜାଗା ଟିକେ ବି ଗ୍ୟାପ ନାନ। 7000 ଆସବା। ଏଟା ଦେଖୁନ୍, ତାର ପ୍ରାଇସ୍ ମାତ୍ର 7000 ଟଙ୍କା। ଏଟା ଗୋଟେ ବି ଦେଖୁନ୍। ତାରପରେ ଦେଖମା। ତିନିଟା କଲରରେ ଅଛି। ଟ୍ରିପଲ କଲର ଦେଖୁନ୍। ୱିଥ୍ ମାଛ ଧଡ଼ି ଆସବା। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍। ଫୁଲ ବଡି। ହାଫ ହାଫରେ ଅଛି ଦେଖୁନ୍, ଟ୍ରିପଲ କଲରରେ ଅଛି। ଏଇଟା ବି 7000 ଟଙ୍କା। ଏଇଟା ବି 7000 ଟଙ୍କାରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଏକ ସେ ଏକ କଲେକ୍ସନ ଶାଢ଼ୀ, ଯେନ୍ଟା ଦେଖଲେ ହିଁ ସେଟା ପସନ୍ଦ ଲାଗୁଛେ। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ଆସିଯାଇଛେ ବିହାଘରିଆ ସ୍ପେଶାଲ। ଏଇଟା ତ ହେଇଛେ ଦେଖୁନ୍, ମାନବାର ପଡ଼ବା ଯେନ୍ କାରିଗରୀଟା ହେଇଛେ ଶାଢ଼ୀ ଉପରେ। ବଢ଼ିଆ ଲାଗୁଛେ ଶାଢ଼ୀ। ଟ୍ରିପଲ ସପ୍ତା ହେଇଛେ ଦେଖୁନ୍, ଫେର୍ ପେରେ ପେରେ ଡିଜାଇନ ଷ୍ଟାର ହେଇଛେ, ସେ କୁଠି ଭିତରେ ଷ୍ଟାର ହେଇଛେ। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ବ୍ଲାଉଜ ପିସ୍ ଆସବା। ଏଇଟା ବ୍ଲାଉଜ ପିସ୍ ଆସିଯିବା। ଆଉ ତାର ବଡିଟା ଦେଖୁନ୍। ଦେଖୁନ୍। ପୁରା କେତେ ସୁନ୍ଦର ଲାଗୁଛେ ଶାଢ଼ୀ। ହେଭିରୁ ହେଭି କାମ ଯେନ୍ଟା ହେଇଛେ, ପୁରା ପସନ୍ଦ ନାଇଁ ଏଇଟା ସେ ଶାଢ଼ୀ। 11,800 ଟଙ୍କା। 11,800 ଟଙ୍କା। ଜଣା ପଡ଼ିଯାଉଛେ, ତାର ଶାଢ଼ୀର ଲେଭେଲ ଦେଖିଲେ ଏକା ଜଣା ପଡ଼ିଯାଉଛେ, ଯେନ୍ କାମଟେ ହେଇଛେ 11,800 ଟଙ୍କାରେ। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ, ସମ୍ବଲପୁରରେ ଅଛି, ଯେନ୍ଟା କି ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ପଚରାଉଛନ୍ ଆଡ୍ରେସଟା କାଣା। ଟିକେ ବନ୍ଦ କର ତ, ଟିକେ ବନ୍ଦ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଇଣ୍ଡିଆ ଗେଟ୍। ଇଣ୍ଡିଆ ଗେଟ୍ ଆଉ ତାଜମହଲ ଡିଜାଇନ ଅଛି ଦେଖୁନ୍। ଇଣ୍ଡିଆ ଗେଟ୍ ଦେଖୁନ୍। ଯୁଡ଼େ ଆମର ଇଣ୍ଡିଆର ଦେଖୁନ୍ ଗୋଟେ ଫେମସ ମନୁମେଣ୍ଟ ଯେନ୍ଟା ତାର ମାନେ ନାଇଁ ଥିସି କି ହେନ୍ତା ଏଇଟା ହେଲା ଆଞ୍ଚଲ। ହେରିଟେଜ ସାଇଡ୍ ମାନେ ଏଇଟା ଦେଖୁନ୍। ପୁରା ଟ୍ରେଡିସନାଲ। ଶାଢ଼ୀ ଉପରେ ଦେଖୁନ୍ ବୁନା ହେଇଛେ, କେନ୍ତା ଦିଶୁଛେ ଟିକେ। ସୁନ୍ଦର ଲାଗବା, ଯେ ବି ପିନ୍ଧବେ। ପୁରା ପାଟ ଶାଢ଼ୀ ବାଗି ଦିଶୁଛେ। ଏଇଟା ତ 10,000 ଉପରେ ହେଇଥିବା ଯେନ୍ କାମ ହେଇଛେ, ଯେନ୍ତା ଦିଶୁଛେ ଯେ। ନାଇଁ, 10,000 ଉପରେ ନାଇଁ, 6500 ମାତ୍ର। ମାତ୍ର 6500ରେ ଇ ଲେଭେଲର ଶାଢ଼ୀ ମିଲୁଛେ। ହଁ। ଦେଖୁନ୍ କେତେ ବଢ଼ିଆ ଥିବେ, ବ୍ଲାଉଜ ପିସ୍ ୱାର୍କ, ବ୍ଲାଉଜ ପିସ୍ ବି ଆଉଛେ ଏଥି ଦେଖୁନ୍। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ଇଣ୍ଡିଆ ଗେଟ୍ ଆଉ ତାର ସାଙ୍ଗେ ସାଙ୍ଗେ ତାଜମହଲ। ଦୁଇଟା ଫେମସ ଜାଗା ଇଣ୍ଡିଆର। ଦେଖୁନ୍, ସମ୍ବଲପୁରୀ ଶାଢ଼ୀ ଉପରେ ଯେନ୍ଟା କି ଶିବାନୀ ମେହେର ନାନୀଙ୍କର ଦୁକାନରୁ ଘିନି ପାରବେ। ଇନୁ ଦେଖିଦେବେ, ଯିବାର ନା ପଡ଼େ ଆଉ। ଇନ ହିଁ ସେଟା ଶାଢ଼ୀ ଉପରେ ହିଁ ଦେଖିଦେବେ ଆପଣ, ନାଇଁ ଗଲେ ବି ଚଲବା, ନାନୀ ଯେନ୍ଟା କହୁଛନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବି ଦେଖୁନ୍। ଏଇଟା ଗୋଟେ ପୁରା ୟୁନିକ୍ ଡବଲ ଧଡ଼ି ଉପରେ। ଆର୍ଟିଷ୍ଟିକ ଡିଜାଇନ ଗୋଟେ ଏଇଟା ବି ଗୋଟେ। ଏଇଟା ହେଲା ଦେଖୁନ୍ ଆଞ୍ଚଲ, ଡବଲ ଧଡ଼ି ଉପରେ। ଆର୍ ବଡି ଦେଖୁନ୍, ହାତୀ ମାନେ କେନ୍ତା ଯାଉଛନ୍ ଟିକେ ଦେଖୁନ୍, କେନ୍ତା ପୁରା ଚାଲଲା ଲେଖେ ଦିଶୁଛେ। ଚାଲଲା ଲେଖେ ଦିଶୁଛେ। ଉପରେ ଦେଖୁନ୍ ଘୋଡ଼ା ବି ଦେଖୁନ୍, ହାତୀ ଆଉ ଘୋଡ଼ାର ବହୁତ ଜବରଦସ୍ତ ଲାଗୁଛେ। 7200 ଟଙ୍କା। ମାତ୍ର 7200 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଦେଖୁନ୍, ପୁରା ଶସ୍ତାରୁ ଶସ୍ତା ମିଲୁଛେ। ହେ ଡାକୁଛି ଯେ ଛୁଆ। ଦେଖୁନ୍, ତାର ଆଉ ଗୋଟେ କଲର ଅପସନ, ଯେନ୍ ଆମେ ଇଣ୍ଡିଆ ଗେଟ୍ ଶାଢ଼ୀ ନା ଦେଖିଥିଲା କେଁ? ରାମା ଗ୍ରୀନ କଲରର ଅଛେ, ଏଇଟା ବି ବଢ଼ିଆ ଦିଶୁଛେ, ତାଜମହଲ ଆଉ ଇଣ୍ଡିଆ ଗେଟ୍ ଅଛେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଆଉ ବଢ଼ିଆ। ପ୍ରାଇସ୍ ସେମ୍ ରହେବା ନେ? ନାଇଁ, ଏଇଟା 500 ଟଙ୍କା କମ୍। ଏଇଟା 500 କମ୍ ହେ? ହଁ। ବୋଇଲେ ଏଇଟା 6000 ପଡ଼ବା? 6000। ସେଟା 6500 ଥିଲା ବୋଇଲେ ଏଇଟା 6000 ଟଙ୍କା। ଦେଖୁନ୍, ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ବୁକିଂ କରୁନ୍। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କେତେ ଶସ୍ତା ଶସ୍ତାରେ ମିଲି ଯାଉଛେ। ଆଉ ଗୁଟେ ଡିଜାଇନ ଦେଖଉଛେ। ଟେରାକୋଟାରେ। ଟେରାକୋଟାରେ। ଏଇଟା ଇତାର କଟନ ପାଟରେ ଆଏସି। ବେଶୀ କରି। ବାପ୍ତା ପାଟରେ ଯେନ୍ ଆସି। ଇଟା ବାପ୍ତା ପାଟ ନୁହେଁ, ଇଟା କଟନ ହେ। ଯେନ୍ ଆସି ହେ ଡିଜାଇନଟା ଇଟା, ତାର ମାନେ କଟନରେ ଆସି। ପୁରା ତାର ଆଞ୍ଚଲ ବି ଦେଖୁନ୍। ଆଉ ଇଟା ଦେଖୁନ୍। ତାର ବଡି ଦେଖୁନ୍। ତାର ପାଖୁ ଗୁଡ଼େ ଦେଖୁନ୍ ଯେ କି ଭରି ଭରି ଟେରାକୋଟାର କେନ୍ତା କାମ ହେଇଛେ। ବହୁତ ବଢିଆ ଲାଗୁଛେ ଦେଖୁନ୍, ଟେରାକୋଟାର ପୁରା ହେଭି କାମ। ପୁରା ଯେନ୍ଟା କି ଅରିଜିନାଲ ଟେରାକୋଟା କହେସନ୍ ସେଟା ହିଁ ହେ। ଇଟା ହିଁ ହେ ସେଟା ଶାଢ଼ୀ। ହଁ। ଲୋକ୍ କହେସନ୍ ଇ ଟେରାକୋଟା ହଉଛେ, ମେନ୍ ଟେରାକୋଟା। ମେନ୍ ଟେରାକୋଟା ହଉଛେ ଇଟା ଦେଖୁନ୍। ଟେରାକୋଟାର ସବୁ ପୁରା କାମ ଦେଖୁନ୍ ଟିକେ କେନ୍ତା ହେଇଛେ। ବଢିଆ ଲାଗୁଛେ। ତାପରେ ଆଉ ଗୁଟେ ମିଲନଟେ ଦେଖଉଛେ। ଇଟାର ପ୍ରାଇସଟା ନାଇଁ କହିଲେ ଯେ? ଇଟା ପଡ଼ିଯିବା 7000 ଟଙ୍କା। 7000 ଟଙ୍କା ମାତ୍ର? ମାତ୍ର 7000। ପୁରା ଦେଖୁନ୍, ହୋଲସେଲ ନୁ ବି ଶସ୍ତା। ଆଉ ଗୁଟେ ମିଲନଟେ ଦେଖଉଛେ। କେତେ ଚଉଡ଼ା ଧଡ଼ି ଅଛେ ଦେଖ। ଚଉଡ଼ା ଧଡ଼ି ଉପରେ ଅଛେ ମିଲନ ଦେଖୁନ୍। ବହୁତ ବଢିଆ ଲାଗୁଛେ। ତାର ଆଞ୍ଚଲ ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଆର୍ ତାର ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ ପୁରା। ବଡିଟା ଦେଖୁନ୍। ଆର୍ ଯେନ୍ ଯେନ୍ ଶାଢ଼ୀ ଦେଖୁନ୍, କେହି ବାଉନି ନା ପାରନ୍, ପୁରା ବଢିଆ ଲାଗୁଛେ। ବ୍ଲାଉଜ ପିସ୍ ବି ଆସୁଛେ। ବ୍ଲାଉଜ ପିସ୍ ବି ଆସବା। ଇଟାର ପ୍ରାଇସ୍? କେନ୍ଟା? ଇଟାର ଦାମ? ଏଇଟା? ଏଇଟା ମାତ୍ର 9500। 9500 ଟଙ୍କାରେ ଦେଖୁନ୍। ହଁ। ଦେଖୁନ୍। ଆଗରୁ ଦେଖେଇଥିଲୁ ମୁଇଁ କାଣେ ବାଲା ବର୍ଡରରେ। ଗୁଟେ ଅଖଲିଆ ଟାଇପର ବର୍ଡର ଅଛେ। ଧଡ଼ି କମ୍ ବି ହେଇଛେ ନାଇଁ ଦି? ଧଡ଼ି କମ୍ ବି ହେଇଛେ, ମାଛ ଧଡ଼ି ବି ହେଇଛେ। ଆଉ ତାର ଡିଜାଇନଟା ଦେଖୁନ୍, କେତେ ୟୁନିକ୍। ପୁରା ସେ ବିହାଘରିଆ ସ୍ପେଶାଲ। ବିହାଘରିଆ ସ୍ପେଶାଲ ହେ। ତାର ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ତାର ଆଞ୍ଚଲ। ଆଞ୍ଚଲ ପୁରା ୟୁନିକ୍ ହେ। ପୁରା ଜବରଦସ୍ତ ଲାଗୁଛେ ଦେଖୁନ୍ ଆଞ୍ଚଲଟା। ପୁରା ୟୁନିକ୍ ହେ ଆଞ୍ଚଲ। ଆର୍ ବଡିଟା ବି ସବସେ ୟୁନିକ୍ ଲାଗୁଛେ। ମିଲନ ସପ୍ତାର ଗୁଟେ ଦେଖୁନ୍, ଏସ୍ ପ୍ୟାଟର୍ନର ଗୁଟେ ଦେଖୁନ୍, ପୁରା ବଢିଆ ଲାଗୁଛେ ଏଟା। 10,500 ଟଙ୍କା ମାତ୍ର। ମାତ୍ର 10,500। ଯେନ୍ କାମ କେ ଚାହଲା ବେଲେ କିଛି ନୁହେଁ ସେ ଯେନ୍ ଶାଢ଼ୀରେ। ଆର୍ କପଡ଼ା ପିଓର ମିଲନ ଶାଢ଼ୀ ହେ। ପିଓର ମିଲନ। ଏଟା 120 ସୁତା ନୁ ବି ଜିତି ଯିବା। 120, 120ରେ। ପୁରା ଫାଇନ୍ ସୂତା ଦେଖୁନ୍, 120, 120ରେ। ତାରପରେ ଦେଖମା, ଏଟା ତ ପୁରା ଜଏଣ୍ଟ ସପ୍ତାର, ଜଏଣ୍ଟ ସପ୍ତାର ବାଦଶାହ ଏଟା କୁହାଯିବା। ତିନଟା। ତିନଟା ଅଛେ। ତିନଟା ସପ୍ତା ଦେଖୁନ୍। ଆର୍ କଲର ବି ଦେଖୁନ୍, ଆପଣଙ୍କର ଫେଭରେଟ କଲର ଯେନ୍ଟା ଅଛେ, ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ଦେଖୁନ୍, ସେ ଗାଁର ପୁରା ଝଲକ ଦିଶୁଛେ, ପୁରା ପାହାଡ଼ ପର୍ବତ, ପୁରା ଘର ଥାଇକରି। ଏଟା ବଢିଆ ଲାଗୁଛେ ଦେଖୁନ୍। ଆର୍ ବ୍ଲାଉଜ ପିସ୍ ୱାର୍କ ବି ହେଭି ୱାର୍କ ଆଏବା। ଜନା ପଡ଼ିଯାଉଛେ ତାର କ୍ୱାଲିଟି ଶାଢ଼ୀର ଦେଖିକରି। ଆର୍ ବଡିରେ ଦେଖୁନ୍, ବହୁତ ବଢିଆ ଦିଶୁଛେ ଶାଢ଼ୀଟା। ଟ୍ରିପଲ ସପ୍ତା ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ବିହାଘରିଆ ସ୍ପେଶାଲ। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ଏଟାର ପ୍ରାଇସଟା କାଣା ଆସବା? ଇତାର ପ୍ରାଇସଟା ହେବା ମାତ୍ର 10,500 ଟଙ୍କା। ମାତ୍ର 10,500 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ଆପଣମାନେ ଘିନବାର୍ ଲାଗି ପାଇବେ। ଇ ଟାଇପର ଏତ୍କି ନାଇଁ ନ, ଆମେ ଦୁଇ ପିସ୍ ଖାଲି ଦେଖାମୁ। ଆଇଲେ ନିଜେ କେତନି କେ ଦେଖବେ ଯେ? 80-80 ପିସ୍। 80-90 ପିସ୍ ଲେଖା ବାହାରି ଯିବା ଦେଖୁନ୍। 80-90 ପିସ୍ ହେ ଗୁଟେ ଡିଜାଇନ। ଏ ଗୁଟେ ଡିଜାଇନ। ଗୁଟେ ଡିଜାଇନ ନାଇଁ, ଡିଜାଇନ ଅଲଗ ଅଲଗ ରହେବା। ସପ୍ତା, ମାନେ ଜଏଣ୍ଟ ସପ୍ତାର ଭେରାଇଟି ବାହାରି ଯିବା। ହଁ। ଆଉ ମୁଇଁ ଯେନ୍ଟା ଦେସି ଅଲଗା ଲୋକର ଏନ୍ଦାନ, ହଲକା କ୍ୱାଲିଟି ମୁଇଁ ନାଇଁ ରଖେ। କ୍ୱାଲିଟିରେ ନମ୍ବର ୱାନ୍। ଯେ ପାଟ ପିନ୍ଧିଥିବେ ଯେନ୍ତା ସାଇନିଂ ମାରୁଥିବେ, ମୋର୍ ଶାଢ଼ୀର ସାଇନିଂ ହେନ୍ତି ରହେବା। ଯେ ଥରେ ଘିନି ନିକରି ନେଇଗଲା, ବାର ବାର ସେ ଦୁକାନ କେ ଆବା ହିଁ ଆବା। ଏଟା ଦେଖୁନ୍, ଏଟା ଗୁଟେ ଅଛେ। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ। ଡବଲ ଧଡ଼ି ଦେଖୁନ୍, ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଲୋକ୍ କହେସନ୍ ବ୍ଲାଉଜ ପିସ୍ ୱାର୍କ ବାଲା ଦେଖ ବୋଲି ଦେଖଉଛୁଁ। ଆଉ ବିହାଘରିଆ ଲାଗି ସ୍ପେଶାଲ ହଲଦିଆ କଲର ମାଙ୍ଗସ। ଏଟା ହେଲା ଦେଖୁନ୍ ଆଞ୍ଚଲ। କଲା ନାଇଁ ଥିବା, ହଲଦିଆ ଦିଅ, ହଲଦିଆ କଲର ଦିଅ, ଲାଲ ଧଡ଼ି ଦିଅ, ବ୍ଲୁ ଧଡ଼ି ଦିଅ ବୋଲସନ୍। ତାଙ୍କର ଲାଗି ସ୍ପେଶାଲ ଏଇଟା ଆସୁଛେ। ସ୍ପେଶାଲ କଲେକ୍ସନ ଦେଖୁନ୍ ଏଟା। ଏଟା ବ୍ଲାଉଜ ପିସ୍‌ରେ ୱାର୍କ ବି ଆଏବା। ଆର୍ କପଡ଼ା ବି ଏକଦମ ବେଷ୍ଟ କପଡ଼ା। 9600 ଟଙ୍କା। ମାତ୍ର 9600। ଦେଖୁନ୍, ଏକଦମ ବଢିଆ ଶାଢ଼ୀ, ଡବଲ ସପ୍ତା ଥାଇକରି ଏକଦମ ବେଷ୍ଟ କ୍ୱାଲିଟି। ଆମର ପାଖେ ସପ୍ତା ବାଲା 7000 ଟଙ୍କା, 7500 ଟଙ୍କାରେ ବି ମିଲି ଯାଉଛେ। ଲେକିନ୍ ଇତାର କପଡ଼ା ହିଁ ୟୁନିକ୍ ହେ। ୟୁନିକ୍ ହେ, ସବସେ ଅଲଗ। 140 ନମ୍ବର ସୂତାରେ ବନିଛେ, 120 ନମ୍ବର ନୁହେଁ। ଆଉ ଆଚ୍ଛା। ଆଉ ଆଚ୍ଛା। ଦେଖୁନ୍। ହେଥିର୍ ଲାଗି ସାଇନିଂ ଟିକେ ବେଶୀ ଆଏ। ବେଶୀ ଆଉଛେ। କଲେକ୍ସନ ତ ତାକନୁ କେତନି କେତେ ଅଛେ, ଲେକିନ୍ ଆମେ ଗୁଟେ ଭିଡିଓରେ ସବୁ କଭର କରବାଟା ତ ମୁସ୍କିଲ ଆଏ, ସେଥିଲାଗି ଆପଣଙ୍କୁ କିଛି ଭେରାଇଟି ଦେଖା ହେଲା, ଆଉ ଆପଣଙ୍କୁ ଆଇଡିଆ ଦିଆ ହେଲା, ଏନ୍ତା ଏନ୍ତା ଶାଢ଼ୀ ଆସିଯାଇଛେ, ଆପଣମାନେ ଆସିକରି ତାକର ଦୁକାନେ ନେଇ ପାରବେ। ଆଉ ଇ ଭିତରୁ ବି ଯେନ୍ଟା ପସନ୍ଦ ଲାଗଲା, ଆପଣ ଯଦି ଅନଲାଇନ ଘିନବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଆଉ ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ଆପଣ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚିଯିବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଆଇଛନ୍ ବୋଲେ ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।